ହ୍ୟାଲୋ ଏଭ୍ରିୱାନ୍, କବିତା ପଟେଲ, ପଟେଲ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ବୁଧବାର ଦିନ, ଇଟା ସକାଲର ଭିଡିଓ ଏ। ତୁଷାର ଡେଡି ନାସ୍ତା ଖାଇ ଖୁଆ କରି ଦୁକାନକେ ଗଲେନ। ତାର୍ ପରେ ଦୁହି ଛୁଆ ନେଇକେ ଜଲଦିନୁ ଉଠିଗଲେ, ତୁଷାରର ଛୁଟି ଥିଲା, ସ୍କୁଲ ଛୁଟି ଥିଲା, ତ ଏଇ ଉଠି ଯାଇଛନ୍ ଇମାନେ। ତ ଇଟା ସକାଲେ 8 ବଜେ ନିକେ ଦୁହି ଛୁଆ ମୋର୍ ବସିକରି କେନ୍ତା ନାସ୍ତା ଖାଉଛନ୍ ଦେଖ, ଗୁଲଗୁଲା ଏ କର୍ନୁ। ଆଉ ଚାହା ପିଉଛେ ମୋର୍ ଲାଡୁ ରାନୀ, ଆଉ ତାକେ ପିଏଇ ଦଉଛେ ତୁଷାର। ତ ବଇଛନ୍ ଏନ୍ତା ଦୁହି ଜନେ ଆଉ ଖାଉଛନ୍। ତ ଦୁକାନ ଘାଏ ଯିମୁ, ତ ମୁଇଁ କରିଦେସି କାମ୍ ଫଟାଫଟ। ଚାଦର ବେଡସିଟ୍ ଯାହା ରାତି ଉଢ଼ିଥିଲୁ, ହେଟାକେ ଯେତେ ଚଉତି ଚଉତା କରି ରଖିଦେସି। ଏନ୍ତେ ପଡ଼ିଥିଲେ ଭଲ୍ ନାଇଁ ଲାଗେ। ତ ଡେଲି ହେଟାକେ ଚଉତ, ଆଉ ଫେର୍ ସନ୍ଧ୍ୟା ହେଲେ ରାତିକା ଫେର୍ ଖୁଲ। ଏନ୍ତେ ତ କାମ୍ ଏ ଦିନ ଭର୍ ଲାଗିଛି, ଆଉ କାଁ କରବ। ତ ଦେଖୁନ୍, ବେଡସିଟ୍‌ଟା ଘିଚି ହେଇଥିସି, ସେଟାକେ ଟିକେ ଠିକ୍ କରିଦେଲି। ଝାଡୁ ଝଡ଼ା ଟିକେ ମାରିଦେସି କହେଲି, ଏଟା ମାରି ଦେଉଛେଁ ଝାଡୁ ମାନେ, ପଲଙ୍ଗ ତଲ୍ ତଲା ସବୁଆଡୁ ଡେଲି ମଇଲା ହେଇଯାଉଛେ ଛୁଆମାନେ। ଛୁଆ ଘର୍ ତ ଯେତ୍କି ସଫା କରଲେ ବି ସଫା ନାଇଁ ହୁଏ, କାଣା କି ଗୁଟେ ସାମାନକେ ଆନିକରି ଯଦି ରଖବ ବେଲେ ସେ ଆଉ ଗୁଟେ ସାମାନ ଆନିକରି ଫେର୍ ଥୁଇ ଦଉଛେ। ଏନ୍ତା ତ କରୁଛେ ନିନି ଆମର୍। ତ ଗୁଟେ ଆନିକରି ରଖବ, ଆଉ ଗୁଟେକେ ଥୁଇବା, ଫେର୍ ଆନବ, ଫେର୍ ଥୁଇବା। ଏନ୍ତା ଚାଲିଛେ ଆଉ କାଣା। ତ ଦେଖୁନ୍, କିଚେନ୍‌କେ ମୋର୍ କେନ୍ତା ଦିଶୁଛେ ଯେ। ତ ସବୁଆଡ଼କେ ଟିକେ ଝାଡୁ ଝଡ଼ା ମାରିଦେସି, ଗଧା ବୁଡ଼ା ଟିକେ କରି କରି ଦୁକାନକେ ଯିମୁ। ଆଜକା ଟିକେ ଝୁରି ଖାଇବାର ମନ୍ ଲାଗୁଛେ। ଯାଉଛେଁ ଦୁକାନେ ମୁଇଁ ଥିମି ବେଲେ ତୁଷାର ଡେଡି ଫେର୍ ଝୁରି ଘିନି କରି ଆନିଦେବେ, ଫେର୍ ନେଇକରି ଆମେ ଆଏମୁ ଘରକେ। ଆଉ ତାର୍ ପରେ ରାନ୍ଧମୁ, କେତେ ବଜବା କିଏ ଜାନେ। ତ ସବୁ କାମ୍ ଇଟା ଫଟାଫଟ କରିଦେସି। ଆଉ ମତେ ଫେର୍ ଚାଉଲ୍ ପାଛ୍ରିବାର ଅଛେ, ଚାଉଲ୍ ବାଲ୍ଟିନେ ସେଟା କାଞ୍ଜର୍ କି ଟିକେ ପାଛ୍ରି ପଛ୍ରା କରି ରଖିଦେସି। ଡେଲି ନାଇଁ ହେଲେ ଟିକେ ଟିକେ ପାଛ୍ରି ପାଛ୍ରି କରି ରାନ୍ଧୁଥିଲି। ଏକଦମ୍ ପୁରା ଟିଆଁ ଟିଆଁ ସୁରି ମାନେ କେନୁ ଆଇଯାଇଛନ୍ ଯେ ରେ ବୁଆ କି ଜାନେ। ଗୁଟେ ଗୁଟେ ରଙ୍ଗୁଛେ ତ ଭଲ୍ ନାଇଁ ଲାଗେ ହେନ୍ତାଟା। ତ ଦେଖୁନ୍, ଇଟା ଝାଡୁ ମାରି ମରା ସାଇଲି ଆଉ ଚାଉଲ୍‌କେ ଇଟା ଆନୁଛେଁ। ଆଉ ଏଛେନ୍‌କା ଇଟା ପାଛ୍ରି ପଛ୍ରା କରି ରଖିଦେମି। ତ ମୋର୍ ନନୀକେ ଦେଖୁନ୍, ମୋର୍ ସାଙ୍ଗେ ସାଙ୍ଗେ ସେ କରି ଲାଗ୍‌ବା। ସେ ଆଘନୁ ଆଇଗଲାନ ଇଟା ଚାଉଲ୍‌କେ ବାହାର୍ କରବାର୍ ଲାଗି। ଏଇଟା ଚାଉଲ୍‌କେ ବାହାର୍ କରୁଛେ, ଆଉ ଏତେ କୁଲାଥି ଦଉଛେ, ଦେଖୁନ୍। ମୁଇଁ କହୁଥିଲି, ତୁଇ ହେଲେ କରି ପକାରେ ମୋର୍ ମା ସବୁ କାମ୍‌କେ, ମତେ ଆଉ ନାଇଁ ଲାଗେ କହୁଥିଲି। ଯେତେବେଲେ ବଡ଼୍ ହେଲେ ଏଇଟା ଟିକେ କରିଦେ ତ କହେଲେ ନାଇଁ କରନ୍, ନାଇଁ କେଁ? ଛୁଆମାନେ ଛୁଆ ଥିଲେ ସବୁ କାମ୍ କରବାର୍ ଲାଗି। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ମୋର୍ ଲାଡୁ ରାନୀ ଠିଆ ହେଇଛେ ଆଉ ବସିକରି ସାଙ୍ଗେ ସାଙ୍ଗେ ମୋର୍ ଚାଉଲ୍ ଇଟା ପାଛ୍ରି ଲାଗୁଛେ। ଆଉ ତାକେ ମୁଇଁ ଲାଗୁଥିଲି, ପିଟୁଥିଲି ଟିକେ, ଜଷ୍ଟ ଏନ୍ତା ଗେଲ କରି କରି। ଆଉ ହେଟା ଚାଲ୍ ଇନୁ ଭାଗ୍ ମୋର୍ନୁ ଯା, ସେନୁ ଭୈୟା ପାଖେ ଖେଲବୁ କହୁଥିଲି ଯେ ନାଇଁ କହୁଥିଲା, କେନ୍ତା ଠେଲେଇ ପକଉଛେ ମତେ। ସେ ବସ୍ତା ମୋର୍ ଆଗାଡ଼େ କେନ୍ତା ଠେଲଉଛେ ଦେଖୁନ୍। ସେ ଆଗାଡ଼େ ବସ୍ତା ଆଉ ସେ ପାଛ୍ରିତା, ତାକେ ଘାଏ ଦେଲି ବି ନାଇଁ ପାଛୁର୍ କହି କରି ଯେ, ଏଟା ବସିକରି ଏଟା ଦେଖୁଥିଲା ଆଉ। ତ ଆପଣମାନେ ଦେଖୁନ୍, ଏଟା ଏତେ ଲମ୍ବା ଭିଡିଓ ବନାବାର ମୋର୍ ଇଟା ଏ କି ମୋର୍ ଛୁଆକେ ଦେଖୁନ୍ ଟିକେ, କେନ୍ତା ମୋର୍ ସାଙ୍ଗେ ଦିନ ଭର୍ ଏନ୍ତା ଲାଡ଼ ଗେଲ କରି କରି, ମସ୍ତି କରି କରି ଥିସି, କେନ୍ତା ମୋର୍ ଟାଇମ୍ ପାସ୍ ହେଇଯାସି। ତ ସେଥିର୍ ଲାଗି। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଯଦି ଭଲ୍ ଲାଗଲେ, କେନ୍ କେନ୍ନୁ ଦେଖୁଛନ୍ ଯେ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ସମ୍ବଲପୁରନୁ କେନ୍ କେନ୍ ମୋର୍ ନାନୀ ମାନେ, ବହେନ୍ ମାନେ ଦେଖୁଛନ୍, ସେମାନେ କମେଣ୍ଟ କରି କରି ଜଣାବେ। ତ ଦେଖୁନ୍, ଇଟା ଗିଲାସ୍ ଗୁଟେ ଥି କେନ୍ତା ଚାଉଲ୍‌କେ ଭରୁଛେ ଆଉ ଇଟା ଖେଲୁଛେ ମୋର୍ ଲାଡୁ। ତ ଇଟା ସାରିଦେସୁଁ ଟିକେ ଆମେ କାମ୍ ମାନକେ ଜଲଦି ଫଟାଫଟ କରି କରି, ଆଉ ତାର୍ ପରେ ଇଟା ରେଡି ହେଇକରି ଯିମୁ ଦୁକାନକେ। ଆଉ ଆନାଉନ୍ସ ହେଇଥିଲା କି ଲାଇନ୍ ବି କଟବା 8 ବଜେନୁ, ଇଟା ଆଏବା 2 ବଜେ ତକ୍। ଗରମ ଥି ମର। ଆମର୍ ଇନୁ ଲାଇନ୍ କଟଲେ କି ପହେଲାନୁ ଆନାଉନ୍ସ କରିଦେସନ୍ କି ଏତ୍କି ବଜେନୁ ଏତ୍କି ବଜେ ଯିବା କହିକରି। ଆଉ ଏନ୍ତେ ନା କାଟନ୍, ଯଦି କଟଲେ ଏନ୍ତା 5-10 ମିନିଟ୍ କଟସି। ତ ତ ଦେଖୁନ୍, ଆଉ ମୁଇଁ ଭିଡିଓ ବନେଇ ନାଇଁ ପାରିନା, ମୋର୍ ମୋବାଇଲରେ ଚାର୍ଜିଂ ସରି ଯାଇଥିଲା। ତ ଏଟା ଦୁକାନକେ ଗଲୁ, ଆଉ ଦୁକାନୁ ଏଟା ତୁଷାର ଡେଡି ଝୁରି ନେଇକରି ଆସ୍ଲେ ବେଲେ ଆମେ ଫେର୍ ପଲେଇ ଆଇଲୁ। ତ ଇଟା ପୁରା 12 ବଜି ଯାଇଥିଲାନ। ଆମେ ବେଶୀ ବେଲ୍ ନାଇଁ ଥାଇ ଦୁକାନେ, ଘଣ୍ଟେ ବାଗିର୍ ଥିଲୁ। ଆଉ ଇଟା ରାନ୍ଧବାର୍ କେ ଲେଟ୍ ହେବା କହିକରି ତେଥର ଫଟାଫଟ୍ ଇଟା ପଲେଇ ଆସ୍ଲୁ। ଆଉ ଦେଖୁନ୍, ଇଟା ଆସିକରି ତୁରନ୍ତ ତାର୍ ପରେ ଇଟା ଧୁଇ ଦେଉଛେଁ। ଏଥି ତ ସେ ତାର୍ ମଞ୍ଜି କେତେଟେ ବାହାରିଛେ। ଇଟା କେଜେ 700 ଗ୍ରାମ କି କେତେ ଥିଲା ଝୁରିଟା। ତ ଦେଖୁନ୍, ଇଟା ଲାଡୁ ମୋର୍ ସାଙ୍ଗେ ସାଙ୍ଗେ ଫେର୍ ଅଛେ। ତ ଇଟା ଦେଖାଉଥିଲି ତାହାକେ, ଦେଖ୍ ଫିସ୍‌ର ଆଇ ଦେଖ୍ କହୁଥିଲି, ତ ସେ ଦେଖିକରି ଡରୁଥିଲା, ଇ ବୁଆ କରୁଥିଲା। ଆଉ ଏଟା ଦେଖୁଥିଲା। ତ ପହେଲା ମୁଇଁ ଧୁଇ ଧୁଆ କରି ଏଟାକେ ରଖିଦେସି, ଧୁଇ ଧୁଆ କରି ଜାଣେ ଜାଣେ ଦେବାର୍ କଥା ଦେଇଦେମି। ଆଉ ତାର୍ ପରେ ଏଟା ଛାନ୍ମି। ତ ଦେଖୁନ୍, ଝୁରିକେ ମୁଇଁ ପହେଲା ଧୁଇ ଦଉଛେଁ। ଆଉ ଏନ ଗୁଟେ ଗୁଟେ ଜରି ଉପରେ ହିଁ ଥୁଇ ଦଉଛେଁ। ଫେର୍ କେତେଟା ଖୁରି ଗିନାସ୍ ଆନବ, ପୁରା ଏସାଟା ଫେର୍ ପୁରା ବାସୁଥିସି, ହେଥିର୍ ଲାଗି ଆଡଜଷ୍ଟ ବାଲା କାମ୍ ଏ ମୋର୍ଟା। ତ ଦେଖୁନ୍, ଏଟା ଉପରେ ଥୁଇ ଦେଉଛେଁ ଜରିର ହିଁ। ଆଉ ଏଟା ତ ମଇଲା ନାଇଁ ଥାଇ ନା, ତ ତାର୍ ପରେ ଫେର୍ ଏଥି ଦେଇଦେମି ମୋର୍ ଏଥି। ତ ଏଇଟା ନିନିକେ ଆମର୍ ଦେଖଉଥିଲି, ଦେଖ୍ କହିକରି ଦେଖୁଥିଲା। ତ ଇଟା ରୋହି ମାଛ୍ ଏ। ଏଛେନ୍ ବର୍ଷା ମାସେ ନାଇଁ କେଁ, ନଦୀ ନ ଆମର୍ ଇନ ଝୁରି ବହୁତ୍ ମିଲସି, 180 ଟଙ୍କା କେଜି ଆମର୍ ଇନୁ। ଆପଣମାନଙ୍କର୍ ନୁ କେତେ ଟଙ୍କା କେଜି, କମେଣ୍ଟ କରି କରି ବତାବେ। ତ ଦେଖୁନ୍, ଇଟା ଫେର୍ ଏନ୍ଥି ଦେଇଦେଲି। ଆଉ ଇଟା ଅଛେ ନ ଆମର୍ ନିନି, ଇଟା ଦେଖୁଛେ ନ ପୁରା। ଆଉ ଏଥି ଆନ୍ ତୁଷାରକେ କହୁଥିଲି, ନୁନ୍ ହଲ୍ଦି କାଣା କାଣା ଦେମା ଆନ୍ ଟିକେ କହୁଥିଲି। ତ ତୁଷାର ଏଟା ହଁ କହୁଥିଲା। ତ ଇଟା ସେଟାକେ ବି ଧୁଇଦେଲି, ସେ ମାଛର ମଞ୍ଜିକେ। ଆଉ ଏଛେନ୍ ଦେଖୁନ୍, ଏଥି ଆନିକରି ଦେଲା ବେଲେ ଏଟା ଦେଇ ଦଉଛେଁ ହଲ୍ଦି, ହଲ୍ଦି ଦେଇ ଦଉଛେଁ ଆଉ କଲର୍ ମିର୍ଚା ଟିକେ ଦେଇଦେମି। କାଁଜର୍ ନିନି ଆମର୍ ଖାଏବା, ହେଥିଲାଗି ମିର୍ଚା ପାଉଡର ବେଶୀ ନାଇଁ ଦେବା। ଆଉ ଟିକେ ନ ହେଟା ଦେଇଦେମି ଆଉ ନୁନ୍। ଆଉ ଇଟା ଟିକେ 10 ମିନିଟ୍ ବାଗିର୍ ରଖିଦେଇଥିମି। ଟାଇମ୍ ଥିଲେ ଅଧା ଘଣ୍ଟା ଥାଇ ଦେଇଥିଲେ ଆଉ ବହୁତ୍ ବଢ଼ିଆ ହେସି। ଆଉ ଲେମ୍ବୁ ନା ଥାଇ ମୋର୍ନୁ, ନାହେଲେ ଲେମ୍ବୁ ରସ୍ ଫାଲେ ଦେଇଦେଲେ ଇଟା ମାନେ ଆଉ ତାୱାରେ ଲଟକେ ବି ନାଇଁ, ଆଉ ବହୁତ୍ ବଢ଼ିଆ ହେସି। ତ ଲେମ୍ବୁ ନା ଥାଇ, ତ ଏଟା ନୁନ୍ ହଲ୍ଦି ଆଉ ଟିକେ କଲର୍ ଗୁଣ୍ଡ ଦେଇକରି ଏନ୍ତେ ଗୁଲେଇ କରି ଏଟା ରଖିଦଉଛେଁ। ଯେତେବେଲେ ଯେନ୍ ଜିନିଷ୍ ନାଇଁ ଥିଲେ ବି ଏନ୍ତେ ମୁଇଁ କାମ୍ ଚଲେଇ ଦେସି, ଇଟା ହେଲେ ଯାଇକରି ଚଲେଇ ନୁହେଁ। ତ ଇଟା ଦେଖୁନ୍, ମସଲା ବାହାର କରିଥିଲି। ତ ଇଆଡ଼େ ଦାଏଲ୍ ଭାତ୍ କେ ବସେଇ ଦେଇଥିଲି ନ। ଆଉ ଇଟା ଦେଖୁନ୍, ମସଲା ନେଇଯାଇଛେଁ, ବଡ଼ ଇଲାଇଚି ଗୁଟେ, ଲେସୁନ୍ ଆଉ ଦାଲଚିନି ଟିକେ, ଟିକେ ବାକି ଧନିଆ, ଜିରା ଆଉ ଅଦା ଟିକେ ନେଇଛେଁ। ଆଉ ଏଟା ଟିକେ ପିଆଜ୍ ଦେଇ ଦେଇଥିଲି ଆଉ ଗୋଟ୍ ମରିଚ୍। ଏତ୍କିକେ ହେଟା ମସଲାକେ ଇଆଡ଼େ ବସେଇ ଦେଇଛେଁ ଝୁରିକେ, ଆଉ ଇଆଡ଼େ ମସଲାକେ ବାଟି ପକାଲି। ତ ଦେଖୁନ୍, ମୋର୍ ମସଲା ବାଟି ହେଇଗଲାନ। ଆଉ ପିଆଜ୍‌କେ ମାନେ ହେଟା ଗିନେ କାଟି ଦେଇଥିଲି, କାଁଜର୍ କି ସେ ମାଛର ସେ ମଞ୍ଜି ଯେନ୍ ଅଛେ, ହେଥି ଫେର୍ ଦେମି ଅଧା ତ, ଆଉ ଅଧା ରାନ୍ଧବାର୍ ଥି ଦେମି, ତ ଦୁହି ଥି ଦେମି, ହେଥିଲାଗି ଏକା ସାଙ୍ଗେ କାଟି ଦେଇଥିଲି। ଇଆଡ଼େ ନନି ଆମର୍ ବଇଛେ ଉପରେ, ଆଉ ଏଇଟା ସେ ଚକୋଲେଟ୍ ଗୁଟେ ଦେଇଥିଲି ଯେନ୍, ହେଟାକେ ଖାଉଛେ। ଆଉ ଏଛେନ୍କା ଟମାଟର୍ ଦେଖାଉଛେ ଦେଖୁନ୍, ଚକୋଲେଟ୍‌କେ ତ ଖାଇସାରି ଦେଇଥିଲା ନ। ହଁ। ତ ସେଦିନ ଯେନ୍ ଆନିଥିଲି ତାୱା ନୂଆଟା ଯେନ୍ ଷ୍ଟାଇଲ୍ ବଜାରରୁ, ହେଥି ବଢ଼ିଆ ହଉଛେ। ଜାଣେ ଭଜା ଭୁଜି କଲେ ବି ବେଶୀ ପତଲା ନାଇନ କି ଏକଦମ୍ ମୋଟା ନାଇନ, ଠିକ୍ ଅଛି। ତ ହେଥି ନ ଭାଜି ଦଉଥିଲି। କଢ଼େଇଥି ନାଇଁ ହେଲେ ଆଗ ଭାଜୁଥିଲି, ତ କଢ଼େଇଥି ଜୁଡ଼େ ତିନିଟା ଚାରିଟା ନ ଭାଜବ ଆଉ ସେଟା ସିଲଭର ଟିକେ ଲଟକି ବି ଯାଉଥିଲା। ବେଲେ ଏଇଥି ବଢ଼ିଆ ତ ହଉଛି, ନାଇଁ ତ ଲଟକିବାର। ତ ଇଟା ଦେଖୁନ୍, ହେଇଥିଲା ଥରେର, ଥରେ ହେଇଥିଲା ତ ହେଟା ଖୁଏଇ ଦଉଥିଲି, ତ କଣ୍ଟା ଗୁଟେକେ କେନ୍ତା ସେ ମୁହଁନୁ ବାହାର କରୁଛେ ଦେଖୁନ୍। ତ ଏଇଟା ଖୁଏଇ ଦଉଥିଲି ନିନିକେ ଆମର୍, ପିସେ ଏଇଟା ପହେଲା ଖାଇଦେଲା, ଏନ୍ତା ଟିକେ ଟିକେ କରି କଣ୍ଟାକେ ବାଛି କରି ଏଟା ଖୁଏଇଦେଲି। ତ ଅଧାକେ ଭଜା ବନାମି ଆଉ ଅଧାକେ ଇଏ କରମି। ତ ଇଟା ସେ ମାଛର୍ ମଞ୍ଜି, ଦେଖୁନ୍, ହେଥି ବେସନ୍ ଦେଇଦେଲି, ଟିକେ କଲର୍ ମିର୍ଚା ଗୁଣ୍ଡ, ସେ ମସଲା ବାଟିଥିଲି ଇଟା ଦେଇଦେଲି, ଆଉ ପିଆଜ୍ ଦେଇକରି ହେଟାକେ ସାନି କରି ଥୁଇ ଦେଇଛେଁ ସାଇଡ୍‌ରେ। ଆଉ ଇଟା ଅଧାକେ ସେ ଭଜା ବାଲା ବନାମି, ଖାଲି ଏନ୍ତେ ହି ଖାଏବାର୍ ଲାଗି। ହେତ୍କିଟା ତ ତୁନ୍ ରାନ୍ଧଲେ ନାଇଁ ସରେ। ଆଉ ତୁଷାର କେତେ ଖାଏବା? ବେଶୀ ତ ମନ୍ ନାଇଁ କରେ। ବାକି ଯେନ୍ ଦିନ ବେଶୀ ବଢ଼ିଆ ଲାଗୁଥିଲେ ଖାଏସି, ନାଇଁ ହେଲେ ତାର୍ ମନ୍ ଏ, କେନ୍ ଦିନ ବୁଝିଥିଲେ ଖାଏବା, ନାଇଁ ହେଲେ ବିଲକୁଲ ଖାଏ ବି ନାଇଁ। ଆଜ୍ ଖାଏବା କି ନି କି ଜାନିଛେ, କେନ୍ତା କରବା ଯେ। ତ ଟମାଟର ଯୁଡ଼େ ନ କାଟିଥିଲି, ବେଶୀ ନାଇଁ କାଟି। ତ ଏଇଟା ଦେଖୁନ୍, ସାନି ଦେଉଛେଁ ହେଟାକେ। ଆଉ ସାନି କରି ଥୁଇଥିଲି କହୁଥିଲି, ନାଇଁ ଥୁଇଥିଲି, ସରି। ତ ଏଇଟା ଦେଖୁନ୍, ସେ ଇଏକେ ଯେନ୍ ଭାଜୁଥିଲି ମସଲା ବାଲା ଝୁରିକେ, ହେଟା ହେଇ ଆସ୍ଲାନ। ତ ହେଟା ଛାନି କରି ପହେଲା ଏଟା ରଖିଦେସି, ତାପରେ ଇଚେ ତାୱା ଥିନ ହେଟାକେ ଦେଇକରି ଭାଜିଦେମି। ତ ରନ୍ଧା ଘରେ ଯେ ସବୁ ସାମାନ ଘାଏକେ ମୋର୍ ଇଟା ହିଟ, ସେଟା ହିଟ, ସବୁ ଘାଏକେ ବିଖରି ଯାଏସି, ଗୁନ୍ଦଲା ଗୁପା ଏନ୍ତା ହଉଥିସି ନ। ଆଉ କେତେ ସାମାନ ବି ମାଞ୍ଜବାର୍‌କେ ପଡ଼୍ସି, କେନ୍ତା ଯେ ସବୁ ମନୁ ବେଶୀ ଖୁବ୍ ବର୍ତନ ମଇଲା ହେଇଯାଏସି। ତ ଇଟା ଦେଇଦେଲି ଏଟାକେ, ଇଟା ଭାଜି ହଉଥିବା ଆଉ ଇଆଡ଼େ ରାନ୍ଧମି। ତ ଏତ୍କିକେ ଦେଖୁନ୍, ଇ ଥାଲିରଟା ଏଟା ରାନ୍ଧମି ଆଉ ଇଆଡ଼ରଟା ଏତ୍କି ଭାଜିଛେଁ, ଇଟାକେ ଏନ୍ତେଇ ଖାଏମୁ। ଆଉ ଗୁଟେ ଥାଲିରଟାକେ, ଇଟାକେ, ବଡ଼୍ ଥାଲିରଟାକେ ଏଟା ରାନ୍ଧମି ଏତ୍କିକେ। ତ ଦୁଇ ଜଣ ରାନ୍ଧଲାଟା ତ ନାଇଁ ଖାନ୍ ଛୁଆମାନେ, ଭଜାକେ ଖାଏବେ, ତ ଦୁଇ ଜଣ କେତେ ଖାଏବ? ତ ଇଟା ମୋର୍ ଅଧା ହେଲାନ। ତ ଇଆଡ଼େ ବସେଇ ଦେଇଛେଁ କରେଇକେ, ପିଆଜ୍ ଦେଇ ଦେଇଛେଁ, ଇଟା ହଉଛେ ଲାଲ୍। ତ ଦେଖୁନ୍, ଇଆଡ଼େ ମସଲାକେ ବାଟି ଦେଇଛେଁ। ଟମାଟର 100 ଟଙ୍କା କେଜି ଥି କାଣା ଜହ ଦେବ, ହେଥିର୍ଲାଗି ଯୁଡ଼େ ନ ଟମାଟର କାଟି ଦେଇଛେଁ। ଆଉ ସ୍ୱାଦ୍ ବି ନାଇଁ ଲାଗବାର୍ ସେ ଟମାଟର ମାନେ, ବେଶୀ ଖଟା ନାଇଁ ଲାଗବାର୍ ନାଇଁ କିଛି ନାଇଁ। ତ ଇଟା ଯେ ଲେହଟାମି କହିକରି କେନ୍ତା ଲେହଟାମି ଭାବୁଥିଲି, ଟିକେ ଟିକେ ଭାଙ୍ଗିଗଲା, ତଥାପି ଥାଲି ଗୁଟେରେ ଉଲଚି କରି ଫେର୍ ଲେହଟାଲି। ତ ଇଆଡ଼େ ମୋର୍ ପିଆଜ୍ ଲାଲ୍ ହେଇ ଆସ୍ଲାନ, ତ ଏଛେନ୍ ସେ ମସଲାକେ ଦେଇଦେମି। ଆଉ ଦେଖୁନ୍, ଆଉ ତେତର ଏଟା ଟିକେ ମସଲାଟା ଇଆଡ଼େ କଷି ହଉଛେ, ଇଆଡ଼େ ତୁଷାର ଖାଏମି କହେଲା, ତ ତାକେ ଭୋକ୍ ଲାଗୁଥିଲା, ଗରମ୍ ଥି ଆସିକରି ଘାଏ ଗାଧି କରି ଯାଇଥିଲା ଆଉ ଫେର୍ ଘାଏ ଗାଧେଇଛେ। ତ ଇଟା ଦାଏଲ୍ ଭାତ୍ ଆଉ ଝୁରି ହେଲେ ତ 15ଟା ତୁନ୍ ନାଇଁ ସୁଆଦ୍ ଲାଗେ। ତ ଭଜା ଦେଇଥିଲି ତାକେ ଦୁଇ ପିସ୍, ଖା ବେଟା, ଭଲ୍ ଲାଗଲେ ଆଉ ଖାଏବୁ କହିକରି। ନାଇଁ କହୁଥିଲା, ତଥାପି ଜବରଦସ୍ତି ଦେଇଥିଲି ଖା କହିକରି। ବେଲେ ବାକି ଖାଏଲା ତ ତାକେ ବଢ଼ିଆ ଲାଗୁଥିଲା, ତ ଏଟା ଭଲ୍ ଲାଗୁଛେ କହୁଥିଲା। ତ ଇଆଡ଼େ ଆସି ଆସି କରି ମସଲାକେ ବି ଘାଣ୍ଟୁଥିଲି ଆଉ ଘାଏ ଘାଏ, ଆଉ ଇଆଡ଼େ ନିନିକେ ଖୁଏଇ ଦଉଥିଲି ଇନୁ। ଆଉ ଇଟା ଦେଖୁନ୍, ଭିଡିଓ ବନଉଥିଲି ବେଲେ ସେ ଏକଲା ଟିପିକେ ହେଟା ଖଣ୍ଡେ ଛିଣ୍ଡେଇ କରି ଖାଉଛେ। ସେ ଆଉ କାଣେ କଣ୍ଟା ଭିତରକେ ଖାଇ ଜାନବା କାଏଁ, ଏଟା ଧରି କରି ବଇଛେ ଆଉ ଫିସ୍ ଫିସ୍ କରୁଥିଲା। ତ ଇଆଡ଼େ ଏତ୍କି ହେଲାନ ମୋର୍ ମସଲାଟା ରେଡି। ତ ସେ ଏଛେନ୍ ଗ୍ଲାସ୍‌ରେ ପାଏନ୍ ପିଇ ନାଇଁ ଜାନି ଆମର୍ ଲାଡୁ। ତ ତୁଷାରକେ ଭଲ୍ ଲାଗଲା, ଦେଖୁନ୍, ଦୁଇ ପିସ୍ ଦେଇଥିଲି ଯେ ଏଟା ଖାଏଲା ଆଉ ଭଲ୍ ଲାଗୁଛେ କହୁଥିଲା। ତ ଆଉ ଗୁଟେ ଏଟା ଦେଇଦେଲି ଖା କହିକରି। ଆଉ ଇଆଡ଼େ ମୋର୍ ଝୋଲ୍‌ଟା ଦେଖୁନ୍ ଫୁଟଲାନ, ଏଥି ଗରମ୍ ପାନି ଦେଇଦେଲି, ମସଲାଟା ହେଲା କି। ଆଉ ତେଥର ଇଟାକେ ଦେଇ ଦଉଛେଁ ଝୁରିକେ, ଯେନ୍ ଥାଲିରେ ରଖିଥିଲି। ଆଉ ମୁଡ଼ମୁଡ଼ାକେ ତ ମୁଇଁ ନାଇଁ ଖାଏଁ, ତୁଷାରର ଡେଡି ଖାଏସନ୍। ମତେ ମୁଡ଼ମୁଡ଼ାକେ ଖାଏବାର୍ ଲାଗି କେନ୍ତା ଯେ ନାଇଁ ଜାନେ ମୁଇଁ ଖାଇ, ଆଉ କେନ୍‌କେ ତାର୍ ଖାଏସନ୍, କେନ୍‌କେ ନାଇଁ ବାଗିର୍ ଲାଗ୍ସି, ହେଥିଲାଗି ତାହାକୁ ଦେଇଦେସି ମୁଇଁ ମୁଡ଼କେ। ଆଉ ବାକି ଇଟା ବାକି ଖାଏସୁଁ, ଦୁଇ ଜଣେ ଖାଏମୁ ଆଉ। ତ ଦେଖୁନ୍, ଏଟା ଝୁରି ତୁନ୍ ମୋର୍ ରେଡି ହେଲାନ। ଆପଣମାନେ କେନ୍ତା ରାନ୍ଧସନ୍, କମେଣ୍ଟ କରି କରି ବତାବେ। ସୁରସୋ ବେସାର୍ ବାଲା ବି ଭଲ୍ ଲାଗ୍ସି, ବାକି ସୁରସୋ ବାଲା ଟିକେ ତୁଷାରର ଡେଡି ହେତେ ପସନ୍ଦ ନାଇଁ କରନ୍, ହେଥିଲାଗି ମୁଇଁ ମସଲା ବାଲା ରାନ୍ଧସି। ଆଉ ସୁରସୋ ବେସାରଟା ଟିକେ ବେଶୀ ଦେଇଦେଲେ ହେଟା ପିତକୁରିଆ ଟାଇପର ଲାଗ୍ସି ଗଲେ, ତ ହେଥିଲାଗି ଘାଏ ଘାଏ ବତର୍ ବିଗିଡ଼ି ଗଲେ ନାଇଁ ପସନ୍ଦ କରନ୍। ତ ଦେଖୁନ୍, ଇଟା ଆଜକା ଆଉ କିଛି ନାଇଁ ରାନ୍ଧିନ, ଦାଏଲ୍ ଭାତ୍ ଆଉ ଝୁରି, ଆଉ ଲେଟ୍ ହେଇଯାଇଥିଲା ନ, ହେନୁ ଆସିକରି ରାନ୍ଧୁନ୍ ରାନ୍ଧୁନ୍। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ସନ୍ଧ୍ୟା ବେଲର୍ ଭିଡିଓ ଏ। ତ ଆଜକା ଛୁଆମାନଙ୍କର୍ ଲାଗି ସେ ସୁଜି ହଲୁଆ, ସିମିଆ ଏନ୍ତା କିଛି ନାଇଁ ବନେଇ, ମିଠା ଜିନିଷ୍, ନମକିନ୍ ବନେଇଦେମି କହେଲି। ଆଉ ଏଟା ମ୍ୟାଗି ଟିକେ, ମ୍ୟାଗି ମାନେ ତିନ୍ ପ୍ୟାକେଟ୍, ଏଟା 5 ଟଙ୍କିଆଟା ସେ ଟବ୍‌ରେ ମାନେ ହେଟାକେ ବନେଇ ଦେଇଥିଲି। ତ ତାର୍ ମସଲାଟା ଦେଖୁନ୍, ଏଟା କାଟି କରି ନେଇଯାଇଛେଁ। ତ ଅଧା ସିଝଲା, ତାର୍ ପରେ ଏଟା ଦେଇ ଦେଇଛେଁ। ତ ପିଆଜ୍ ପିଜି ଏଟା ସେଟା ଦେଇକରି ବନାଲେ ବେଶୀ ହେଇଯିବା, ନାଇଁ ଖାନ୍ ଛୁଆମାନେ, ତ ଏନ୍ତେ ପ୍ଲେନ୍ ବନେଇ ଦେଇଛେଁ। ତ ଇଟା ଲାଡୁକେ ଟିକେ ବସେଇ ଦେଇଥିଲି, ମ୍ୟାଗିକେ ଏକଦମ୍ ସ୍ଲୋ କରିଦେଇଥିଲି, ସେଟା ହଉଥିଲା। ଆଉ ଚାଲ୍ ତୁଷାର ଭୈୟାକେ ଟିକେ ଦେଖିଯିମା କହେଲି। ଆଉ 6:30 ଉପରେ ହେଇଯାଇଥିଲାନ। ଆଉ ଇଟା ବାହାରକେ ଟିକେ ଆଇଥିଲୁ ଆମର୍ ଘରର୍। ଦେଖୁନ୍, ସନ୍ଧ୍ୟା ବେଲେ ବେଲବୁଡ଼ା କେତେ ବଢ଼ିଆ ଦିଖୁଛେ ଇଟା। ଆଉ ଇଟା ଲାଡୁ ଆମର୍ ଖେଲୁଛେ ଗେଟି। ଛୁଆ ବେଲେ କିଏ କିଏ ଗେଟି ଖେଲୁଥିଲେ, କମେଣ୍ଟ କରିକରି ବତାବେ। ମୁଇଁ ତ କେତେ ଖେଲୁଥିଲି ମୋର୍ ମା ଘରେ ଛୋଟ୍ଟେ ଥିଲି ବେଲେ, ମତେ ସୋର୍ ଅଛେ। ତ ଗେଟିକେ ଧରିଛେ ଆଉ ଇଟା, ଆଉ ତାର୍ ପରେ ଆଉଛେ ଟୁଡୁଙ୍ଗ ଟୁଡୁଙ୍ଗ। ଆଉ ଏଛେନ୍ ତୁଷାର ଆସ୍ଲେ ଦୁହି ଜଣକୁ ଦେଇଦେମି, ଖାଇବେ। ତ ଆଇକରି ଦେଖଲୁଁ ଇଟା, ଇଟା ଜଷ୍ଟ ଟିକେ ତାକେ ହେଲାନ କିନି କହିକରି ଗିନାଥି ବାହାର କରିକରି ଇଟା ଦଉଥିଲି, ବନେ ପୁରା ହେଇ ବି ନାଇଁ ଥାଇ। ଆଉ ଏଟା ଲାଡୁ ରାନୀ ଆମର ଖାଇକରି ଦେଖୁଛେ। ଦେଖୁନ୍, ମ୍ୟାଗିଟା ଏନ୍ତା ପୁରା ଘିସିନା ପୁରା ହସି ଲାଗ୍ସି। ଟିପିକେ ଏନ୍ତା ଦେଇଦେବ ତାର୍ ମୁହେଁ କି ସୁରୁଟ୍ କରି ଘିଚି ଦେସି। ଦେଖୁନ୍ କେନ୍ତା ଘିଚୁଛେ ଯେ। ସରିଗଲା ବେଲେ ନା ନ କହୁଥିଲା। ତାର୍ ପରେ ଇନୁ ଏତ୍କି ଥି ତୁଷାର ଆସିଗଲା, ଏଟା 7 ବଜେ ନିକି ଆଏଲା କି ଇଟା ଦେଇଛେଁ ଦୁହି ଛୁଆକେ ମ୍ୟାଗି ଆଉ ଖାଉଛନ୍। ଆଉ ଆଜ୍ କାଉ ତୁନ୍ ତୁନା ନାଇଁ ରାନ୍ଧେନ ରାତି। ତୁଷାରର ଡେଡି ଏଟା ଖାଏବେ ଝୁରି ତୁନ୍, ଆଉ ମତେ ଭୋକ୍ ଲାଗଲେ ଖାଏମି, ନାହେଲେ ନାଇଁ, ମୁଇଁ ମୁଢ଼ି ମିକ୍ସଚର୍ ଟିକେ ଖାଏମି ଏଛେନ୍କା। ଆଉ କାଏଁଟା ରାନ୍ଧବ, ଅଛି ତ ସବଜି ମାନେ, ହେଥିର୍ ଲାଗି। ଆଉ କାଲ୍କା ଗୁରୁବାର୍ ଏ, ଫେର୍ ଖାଇ ନା ହଏ, ସେଥିର୍ ଲାଗି ହେଟାକେ ଇଏ ଖାଇଦେଲେ ହେବା, ତ ନାଇଁ ରାନ୍ଧେନ। ତ ଦେଖୁନ୍ କେନ୍ତା ମ୍ୟାଗିକେ ଘିଚୁଛେ ଯେ ଆମର୍ ଲାଡୁ। ତ ଇଟା ମ୍ୟାଗି ମେଗା ଖାଇସାଇଲେ ଛୁଆମାନେ ସବୁ। ଦୁଇପହରେ ନା ମାଜିଥାଇ ବର୍ତନ ମାନକେ, ତ ଟିକେ ମାଞ୍ଜି ଦେସି କହେଲି। ପୁରା ପାଏନ୍ ଡବରେ ଡବରେ ବର୍ଷୁଛେ, ଗୁମକି ଯାଉଛେ, ଏକଦମ୍ ଗରମ୍ ଲାଗୁଛେ ଯେ ନାଇଁ କହୁନ୍ ଆଉ। ପଙ୍ଖା ଚଲ, ଯାହା ଚଲ, ଘାଏ ଘାଏ ଗୁମକି ଯାଉଛେ। କାଏଲ୍ ତ ପୁରା ବେଶୀ ଗରମ୍ ଲାଗୁଥିଲା, ଖରା ବି କରୁଥିଲା, ଆଉ କେତନି କେତେ ଗରମ୍ ଲାଗୁଥିଲା। ତ ଇଟା ଦେଖୁନ୍, ମଜାମଜି କରିଦେସି କହେଲି। ଆଉ ତାର୍ ପରେ ଏଛେନ୍ ଚାପେ ନା ମାଞ୍ଜବ ବେଲେ ଫେର୍ ରାତି ଖାଇ ପିଇ ସାରଲେ ଆଉ ଏକା ସାଙ୍ଗେ ଏତେ ଥର ମାଞ୍ଜମି କହେଲେ କେତନି କେତେ ଖୁରି ଗିନା ହେଇଯାଏସି। ତ ଡଲା ଡଲା ଖୁରି ଗିନା ହେଇଗଲେ ଭଲ୍ ନାଇଁ ଲାଗେ। ମାଞ୍ଜି ଦେଲେ ଠିକ୍ ଲାଗ୍ସି, ଲେକିନ୍ ଦୁଇପହରେ ଏଟା ନାଇଁ ମାଞ୍ଜିଥାଇ। ତ ଏଟା ଆନିଥିଲେ ପିଆଜ୍ ବସ୍ତେ ଢାଲିଥିଲେ ବାହାରେ। ତ ତୁଷାର ଡେଡି ତ ଏଟା ଦୁକାନ୍କେ ନେବାର୍ ଲାଗି ଆମେ ଏଟା ବାଛି ଦଉଛୁଁ ଆମର୍ ନିନି ସାଙ୍ଗେ, ଦୁହି ଜଣେ ଦୁହି ମା ଝି। ସେ ତ ମୋର୍ ସାଙ୍ଗେ ସବୁ କାମ୍ କରି ଲାଗ୍ବା ନା। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆଜିର ଝୁରି ତୁନ୍ଟା ମୋର୍ ବହୁତ ଟେଷ୍ଟି ବନିଥିଲା। ଆଉ ତୁଷାର ଡେଡି ବି କେତେ ପସନ୍ଦ କରୁଥିଲେ, ଏନ୍ତେ ଟାଇପ୍ର ରାନ୍ଧବୁ ସବୁଦିନ କହୁଥିଲେ, ଆଜିର ମସଲା ଠିକ୍ ଅଛି କହୁଥିଲେ। ତ ଦେଖୁନ୍, ଇଟା ବାଛୁଛୁଁ ଆମେ ଦୁହି ମା ଝି ପିଆଜ୍। ଆଉ ଏଟା ସଇଲେ ତୁଷାର ଡେଡି ଆସବେ ଏଛେନ୍, ଆଉ ସବୁ ତ ନାଇଁ ସରେ, ଟିକେ ଅଧା ସାରିଥିମି, ତ ଆସବେ ତାର୍ ପରେ ଆଉ ତାକୁ ଖାନା ପିନା ଦେଇକରି ଏନ୍ତେ ଟାଇମ୍ ପାସ୍ ହେଇଯାଏସି। ତ ଆଜିର ଦିନ ଭରର ଇଟା ଗୁନ୍ଦଲା ଗୁପାର ମୋର୍ ଭିଡିଓ ଥିଲା। ଆପଣମାନେ ଦେଖଲେ, ଭିଡିଓଟା ଯଦି ଭଲ୍ ଲାଗ୍ବା ବେଲେ କମେଣ୍ଟ କରି କରି ବତାବେ। ଆଉ ଆଜିର ଭିଡିଓରେ ଏତ୍କି ଫ୍ରେଣ୍ଡସ୍, ଫିର୍ ନେକ୍ସଟ ଭିଡିଓରେ ଦେଖା ହେବା। ଧନ୍ୟବାଦ ଆପଣମାନଙ୍କୁ, ମୋର୍ ଭିଡିଓକେ ପୁରା ଫୁଲ୍ ଟାଇମ୍ ୱାଚ୍ କରି କରି ଦେଖବାର୍ ଲାଗି ଆଉ ଥରେ ଧନ୍ୟବାଦ।